ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ରାନ୍ଧମା ପୁରାପୁରି ସାଧା ତୁନ୍ ଶାଗ୍, ଯେନ୍ଟାକି କମ୍ ତେଲ୍ ମସଲାରେ ରାନ୍ଧି ପାର୍ମା ଆମେ, ହେନ୍ତା ତୁନ୍ ଶାଗ୍ ରାନ୍ଧମା। ସବୁବେଲେ ତ ଆମେ ମସଲା ଦିଆଟା ଯଦି ଖାଉଛୁଁ ବୋଲେ ତୁନ୍ ଶାଗ୍, ଥରେ ଆମେ ଏନ୍ତା ସାଧାଟା ମାନେ ରାନ୍ଧି ଦେଖମା, ଯେନ୍ଟାକି ଖାଏବାର୍ ଲାଗି ବି ଭଲ୍ ଲାଗ୍ବା ଆର୍ ଜଲ୍ଦି ବି ଆମର୍ ତୁନ୍ ଶାଗ୍ ହେଇପାର୍ବା। ଯେନ୍ଟା ଇଛନ୍ ସବୁ ମିଲୁଛେ ତୁନ୍ ଶାଗ୍ ମାନେ ଗାଁ ଗହଲିରେ, ଆମେ ହେନ୍ତା ତୁନ୍ ଶାଗ୍ ମାନେ ରାନ୍ଧମା। ରାନ୍ଧବାର୍ ଲାଗି ବି ବେଶୀ ବେଲ୍ ବି ନି ଲାଗେ ଆର୍ ଖାଏବାର୍ ଲାଗି ବି ପୁରା ବଢ଼ିଆ ଲାଗ୍ବା। ମୁଇଁ ଇଟା ପହେଲା ଗୁଟା ମୁଗ୍ ରାନ୍ଧବାର୍ ଲାଗି ଇଟା ପହେଲା ପାଏନ୍ ଟିକେ ମଡ଼େଇଦେଲି। ତାପରେ ଲାଗ୍ବାର୍ ବି ନୁନ୍ ଟିକେ ଦେଇଦେଲି ଆର୍ ହଲ୍ଦି ଗୁଣ୍ଡ ଟିକେ ବାଇ ଦେଇଦେଲି। ଇଟା ମୁଇଁ ନେଇଛେଁ ମୁଗ୍, କଞ୍ଚା ମୁଗ୍ ନି ଭାଜ୍ଲାଟା। ଯେତେ ମୁଗ୍ ନେଇଛେଁ ଯେ ହେନୁ ଚାର୍ ଗୁଣା ପାଏନ୍ ଦେଇଛେଁ। ତାପରେ ଇଟା ସବଜି ଲାଗି ନେଇଛେଁ ଝୁନଗା, ମାଖନ୍ ଟିକେ, ଫାଲେ ଫାଲେ ତରକାରୀ କଲାଟା ଟିକେ ଟିକେ ରଖିଛେଁ, ଯେଟା ଆମେ ଡାଲମାରେ, ଦାଏଲ୍ରେ ଦେମା। ତାପରେ ଇଟା କାକେର୍ ଟିକେ, ଆର୍ ତାପରେ ଇଟା ଭେଣି ଖଟା ଲାଗି ମୁଇଁ ନେଇଛେଁ ଭେଣି। ତାପରେ ଇଟା ମୁଇଁ ସବୁ କାଟିଦେଲି, ପହେଲା ପନିକିରେ ମୁଇଁ କାଟିଦେଲି ଜଲ୍ଦି ଜଲ୍ଦି ହେବା ବୋଲିକିରି। ଆମେ ଏନ୍ତା ଏକାସରେ କାଟିକିରି ସବୁ ରାନ୍ଧମା ବେଲେ ଆମର୍ ରାନ୍ଧବାର୍ ବେଲେ ବି ବେଶୀ ବେଲ୍ ବି ନି ଲାଗେ। ଇଟା ମୁଇଁ ଡାଲମା ଲାଗି ନେଇଛେଁ। ଇଟା କାକେର୍, ମାଖନ୍ ଟିକେ, ବାଇଗନ୍ ଟିକେ, ତାପରେ ମାଖନ୍ ଟିକେ ସବୁକେ କାଟି ଦେଇଛେଁ। ତାପରେ ଇଟା ମୁଇଁ ପାତଲ୍ ଘଣ୍ଟା ତିନ୍ ଚାର୍ଟା କାଟି ଦେଇଛେଁ ଦେଖିକରି, ଆମେ ଯେନ୍ ଯେନ୍ଥି ଲାଗ୍ବାର୍ କଥା ଲଗାମା। ତାପରେ ଇଟା ଧନିଆ ପତର୍ ଟିକେ ବି ମୁଇଁ କାଟିଛେଁ। ତାପରେ ଇଟା ତିନ୍ ଚାର୍ଟା ସିଟି ମାରି ସାରିଲା ପରେ ଇଟାକେ ମୁଇଁ ବନ୍ଦ କରିଦେଇଥିଲି। ଆମର୍ କଞ୍ଚା ମୁଗ୍ ପୁରା ଟିକେ ଜଲ୍ଦି ସିଝି ଯାଏସିନ, ଟିକେ ତଥାପି ସିଝିଗଲା। ଯେନ୍ ଯଦି ଚାହେଁ ବେଲେ ଘାଏକେ ବି ଦେଇପାରବେ, ସବଜି ମାନେ ଆରୁ ବି ରାନ୍ଧି ପାରବେ। ହେଲେ ଆମେ ଟିକେ ରାନ୍ଧମା ବେଲେ ପୁରା ବିଲିଗଲା ବାଇ ହେବା, ଆରୁ ଆମର୍ ପୁରା ଘାଣ୍ଟ ବାଇ ପୁରା ହେବା, ବଢ଼ିଆ ଲାଗ୍ବା। ତାପରେ ଇଟା ମୁଇଁ ସବୁ ସବଜିକେ ଦେଇଦେନି, ଫେର୍ ପାରିଟାକେ ଗୁଟେ ସିଟି ଆମେ ମାରବାର୍ ଲାଗି ଦେମା। ବେଶୀ ବେଲ୍ ବି ଆମେ ଆର୍ ସିଟି ନି ମରାମାନ। ତାପରେ ଇଟା ମୁଇଁ କଢ଼େଇ ଗୁଟେ ମଡ଼ାଲି, ଆର୍ ତେଲ୍ ଚାମଚ 1.5 ଚାମଚ ବାଇ ଦେଇଦେନି, ଆର୍ ତେଲ୍ ଗରମ ମସଲା ସବୁ ଗୁଟେ ଫୁଟେଇ ଦେଲି। ଆର୍ ତାପରେ ଇଟା ଭେଣିକେ ଦେଇ ଦଉଛେଁ। ତାପରେ ଇଟା ଭେଣିକେ ଆମେ ନୁନ୍ ଟିକେ ଦେଇଦେନି, ଆର୍ ଇଟାକେ ଟିକେ ଆମେ ଢାକିଦେମା, ଆର୍ ମଝିରେ ମଝିରେ ଘାଣ୍ଟି ଦଉଥିମା, ଟିକେ ଭଜା ହେବାର୍ ଲାଗି ଦେମା, ଯେନ୍ଟାକି ଟିକେ ଲାଲ୍ ବାଇ ଭଜା ହେବା ବେଲେ ଆମର୍ ଭେଣି ଯଦି ରାନ୍ଧମା ବେଲେ ବଢ଼ିଆ ଲାଗ୍ବା। ସବୁବେଲେ ତ ଆମେ ମସଲା ଦିଆ ତୁନ୍ ଶାଗ୍ ମାନେ ଖାଉଛୁଁ ବେଲେ ଆମେ ଏନ୍ତା ଥରେ ମଝିରେ ମଝିରେ ଆମେ ଏନ୍ତା ସାଧା ତୁନ୍ ଶାଗ୍ ରାନ୍ଧମା ବେଲେ ଆମକେ ଖାଏବାର୍ ଲାଗି ବି ଭଲ୍ ଲାଗ୍ବା। ତାପରେ ମୁଇଁ ଦାଏଲ୍ ଉଗରି ସାରିଲା ପରେ ଭେଣି ଖଟା ଲାଗି ମୁଇଁ ଫେର୍ ପାରେ କଢ଼େଇ ମଡ଼ାଲି। ଆଉ ଏଇଟା ତେଲ୍ ଟିକେ ବାଇ ଦେଇଦେଲି, ଆଉ ପଞ୍ଚ ଫୁଟନ୍ ଟିକେ ଫୁଟେଇଦେଲି। ତାପରେ ମେସିଙ୍ଗା ପତର୍ ଟିକେ ବି ଫୁଟେଇଦେଲି। ଆଉ ଏଇଟା ମୁଇଁ ପାତଲ୍ ଘଣ୍ଟାକେ ଦେଇଦେଲି। ତାପରେ ହଲ୍ଦି ଗୁଣ୍ଡ ଟିକେ ଦେଇଦେଲି, ଆର୍ ନୁନ୍ ଟିକେ ବାଇ ଦେଇଦେଲି। ଆମେ ନୁନ୍ ଭେଣିରେ ବି ଟିକେ ଦେଇଛୁଁ, ତାପରେ ଏଥି ଦେଖିକରି ଦେମା ଟିକେ। ତାପରେ ଏଇଟା ଜିରା ଧନିଆ ପାଉଡର ଟିକେ ବାଇ ମୁଇଁ ଦେଇ ଦଉଛେଁ, ବେଶୀ ବି ନାଇଁ। ଯାର୍ ପସନ୍ଦ ହିସାବେ ବେସର ବି ଦେଇପାରବେ। ତାପରେ ଆମେ ଗ୍ୟାସ୍କେ ଟିକେ ସ୍ଲୋ କରିଦେଇଥିମା, ଆର୍ ପାତଲ୍ ଘଣ୍ଟା ଟିକେ ସିଝବାର୍ ଲାଗି ଦେମା। ତାପରେ ଏଇଟା ଫେର୍ ପାରେ ମୁଇଁ ଭେଣିକେ ଟିକେ ଘାଣ୍ଟି ଦଉଛେଁ। ଟିକେ ଆମେ ଯଦି ଏନ୍ତା ଗୋଲ୍ ଗୋଲ୍ କାଟିଥିମା ବେଲେ ଟିକେ ଭଜା ହେବାରେ ଟିକେ ବେଲ୍ ଲାଗ୍ସି। ଯେନ୍ ଯଦି ନେଲେ ଛୋଟ୍ ଛୋଟ୍ କରି ବି କାଟି ପାରବେ। ଆମେ ମଝିରେ ମଝିରେ ଘାଣ୍ଟି ଦଉଥିମା ବେଲେ ସବୁଆଡ଼େ ଲାଲ୍ ହେଲା ବାଇ ହେବା, ଭଜା ହେବା, ବଢ଼ିଆ ହେବା। ତାପରେ ଏଇଟା ମୁଇଁ ଦାଏଲ୍କେ ବି ଟିକେ ମେଲା କରି ଦେଖିଲି। ଏଇଟା ଦାଏଲ୍ ଦେଖୁନ୍ କେନ୍ତା ପୁରା ବଢ଼ିଆ ସିଝି ଯାଇଛେ, ପୁରା ଡାଲମା ଭଲିଆ ହେଇଯାଇଛେ। ଯେନ୍ ଯଦି ଚାହିଁବେ ବେଲେ ଏନ୍ତା କରି ରାନ୍ଧି ପାରବେ, ନାଇଁ ଯଦି ଏକା ସାଙ୍ଗେ ବି ସବଜି ଦେଇକରି ବି ଘାଏକେ ବି ବସେଇ ପାରବେ। ଦେଖୁନ୍, ଭେଣି ଭଜା ବି ହେଇଗଲାନ। ଏଇଟା ଟିକେ ଆମେ ଏତ୍କି ଭଜା କର୍ମା ବେଲେ ରାନ୍ଧଲେ ବଢ଼ିଆ ଲାଗ୍ବା। ତାପରେ ଏଇଟା ପାତଲ୍ ଘଣ୍ଟା ବି ଆମର ଭଜା ହେଇଗଲାନ। ଆମେ ଏନ୍ତା ଏକା ସାଙ୍ଗେ ଯଦି ରାନ୍ଧମା ବେଲେ ଏନ୍ତା ମଝିରେ ମଝିରେ ଦୁଇ ସାଇଡ଼୍ରଟା ଟିକେ ଟିକେ ଘାଣ୍ଟି ଘାଣ୍ଟି ଦଉଥିମା ବେଲେ ଆମର ଜଲ୍ଦି ବି ତୁନ୍ ଶାଗ୍ ହେଇପାରବା, ଦୁଇଟା ଗ୍ୟାସ୍ ଚୁହ୍ଲାରେ ଯଦି ଆମେ ମଢ଼ାମା ବେଲେ। ତାପରେ ଏଇଟା ମୁଇଁ ପାଏନ୍ ଟିକେ ବାଇ ଦେଇଦେନି। ଆମେ ଏଇଟା ବେଶୀ ଝୋଲ୍ ବି ନି କର୍ମା, ଟିକେ ଶୁଖା ରଖ୍ମା। ଯାର୍ ପସନ୍ଦ ହିସାବେ ଝୋଲ୍ କରବେ ବେଲେ ଝୋଲ୍ ବି କରିପାରବେ। ତାପରେ ଏଇଟା ମୁଇଁ ଭେଣିକେ ଦେଇଦେଲି। ପାତଲ୍ ଘଣ୍ଟା ଫୁଟି ସାରିଲା ପରେ ଭେଣିକେ ଦେଇଦେମା ଆମେ, ଆର୍ ବେଶୀ ବେଲ୍ ବି ଆମେ ଭେଣିକେ ଆରୁ ନାଇଁ ଫୁଟାମାନ। ଆମେ ମିନିଟେ 2 ମିନିଟ୍ ତକ୍ ଢବକି ସାରିଲା ପରେ ତାପରେ ଏଇଟା ମୁଇଁ ଧନିଆ ପତର୍ ଦେଇଦେଲି, କାଟିକି ରଖିଥିଲାଟା। ଆର୍ ତାପରେ ଏଇଟା ଢକନ୍ ଢାବିଦେଲି ଆର୍ ଗ୍ୟାସ୍କେ ବନ୍ଦ କରିଦେଲି। ତାପରେ ଏଇଟା ମୁଇଁ ଝୁନଗା ଭାଜବା ଲାଗି ନେଇଛେଁ। ଇନ ବି ତେଲ୍ ବେଶୀ ନି, ଚାମଚ 1.5 ଚାମଚ ବାଇ ହେବା ଦେଇଦେଲି। ତେଲ୍ ଗରମ ହେଇସାରିଲା ପରେ ଏଇଟା ସୁର୍ଷୋ ଟିକେ ବାଇ ଫୁଟେଇଦେଲି। ସୁର୍ଷୋ ଫୁଟିଗଲା ପରେ ଆମେ ଝୁନଗାକେ ଦେଇଦେମା। କେନ୍ତା କରି କମ୍ ତେଲ୍ ମସଲାରେ ଆମର ଭଲ୍ ଲାଗ୍ବା ଆର୍ ବିନା ପିଆଜ ଲେସୁନ୍ରେ ଆମର ଭଲ୍ ଲାଗ୍ବା ତୁନ୍ ଶାଗ୍ ମାନେ ଆମେ ଏନ୍ତା କରି ରାନ୍ଧମା। ତାପରେ ମୁଇଁ ଲାଗ୍ବାର୍ ବାଇ ନୁନ୍ ଟିକେ ଦେଇଦେଲି। ଆମେ ଏନ୍ତା ଝୁନଗା ଭଜାରେ ନୁନ୍ ହଲ୍ଦି ଟିକେ ପଛେ ଦେମା ବେଲେ ଝୁନଗା ଟିକେ ଜଲ୍ଦି ସିଝି ଯାଏସି। ଯେନ୍ ଯଦି ଚାହିଁବେ ବେଲେ ଟିକେ ଆଗରୁ ନାଇଁ ହେଲେ ଫପେଇ ଦେଇକରି ବି ସିଝେଇ ଦେଇକରି ଭାଜବେ ବେଲେ ବି ଜଲ୍ଦି ହେଇପାରବା। ତାପରେ ଏଇଟା ଢକନ୍ ଟିକେ ଢାବିଦେଲି, ଗ୍ୟାସ୍କେ ଟିକେ ସ୍ଲୋ କରିକି। ତାପରେ ଏଇଟା ଆମେ ଯେନ୍ ମୁଗ୍ ଗୁଟାକେ ପରଝିବାର୍ ଲାଗି ଘି ଟିକେ ବାଇ ନେଇଛେଁ, ଚାମଚେ 1.5 ଚାମଚ ବାଇ ହେବା। ଆର୍ ସୁର୍ଷୋ ଟିକେ ବାଇ ଫୁଟେଇଦେଲି, ଆର୍ ଜିରା ଟିକେ ବି ଫୁଟେଇଦେଲି। ତାପରେ ଏଟା ମିର୍ଚା ଗୁଟେ ଫାଲ୍ କରିକି ଦେଇ ଦଉଛେଁ, ଶୁଖା ମିର୍ଚା। ତାପରେ ଏଟା ଅଦା ଟିକେ ଚୁପି କରି ଦେଇ ଦଉଛେଁ। ଯାହାର ପସନ୍ଦ ହିସାବେ ଲେସୁନ୍ ବି ଦେଇ ପାରବେ କି ପିଆଜ୍ ବି କାଟିକରି ଦେଇ ପାରବେ। ହେଲେ ଆମେ ଏଟା ବିନା ପିଆଜ୍ ଲେସୁନ୍ କେନ୍ତା କରି ଭଲ୍ ଲାଗ୍ବା, ହେନ୍ତା ରାନ୍ଧମା। ତାପରେ ଏଟା ମୁଇଁ ଗ୍ୟାସ୍କେ ବନ୍ଦ କରିଦେନି ଆର୍ ଜିରା ଧନିଆ ପାଉଡର ଟିକେ ବାଇ ଦେଇଦେଲି। ତାପରେ ଏଟା ମୁଇଁ ଭେଣ୍ଡି ଖଟାରେ ହନୁଆ ଟିକେ ଆଗରୁ ଭାଜବାର୍ ଲାଗି ପାସରି ଯାଇଥିଲି। ଏଟା ତେଲ୍ ଟିକେ ଦେଇଦେନି, ସୁର୍ଷୋ ଟିକେ ଫୁଟେଇଦେଲି ଆର୍ ମିର୍ଚା ଟିକେ ଫୁଟେଇ ଦେଇ ସାରିଲା ପରେ ଏଟା ହନୁଆକେ ଟିକେ ବି ଆମେ ଭାଜିଦେମା, ବେଶୀ ଭଜା ବି ନି କର୍ମା। ଏଛେନ୍ ତ ସବୁଆଡ଼େ ହନୁଆ ମାନେ ବି ମିଲୁଛେ ନ, ଯଦି କି ପୁରୁଣା ହନୁଆ ଥିଲେ ବି ଫ୍ରିଜରେ ରଖିଥିଲେ ବି ଭଲ୍ ଲାଗ୍ସି। ତାପରେ ଏଟା ମୁଇଁ ଟିକେ ବାଇ ଭଜା କରିଦେଲି, ବେଶୀ ବି ଭଜା ନାଇଁ, ବେଶୀ ଭଜା କରିଦେମା ବେଲେ ବି ଭଲ୍ ନି ଲାଗେ। ତାପରେ ଏଟା ଆମେ ଭେଣ୍ଡି ଉପରେ ଦେଇଦେମା ଆର୍ ଆମେ ଢକନ୍କେ ଢାକି ଦେଇଥିମା, ପଛେ ଯାଏ ଘାଣ୍ଟମା। ଖାଇଲା ବେଲେ ଆମେ ତାପରେ ଘାଣ୍ଟ ମିଶେଇକରି ତାପରେ ଖାଏମା। ତାପରେ ଏଟା ମୁଇଁ ଫେର୍ ପାରି ଏଟା ଝୁନଗାକେ ଟିକେ ଢକନ୍ ଟିକେ ଖୁଲିକରି ତାପରେ ଏଟା ଫେର୍ ପାରି ଘାଣ୍ଟିଦେଲି। ଆର୍ ଏଟା ଟିକେ ସିଝଲା ବାଇ ହେଲାକେ ହଲ୍ଦି ଗୁଣ୍ଡ ଟିକେ ଆର୍ ଜିରା ଧନିଆ ପାଉଡର ଫେର୍ ପାରି ଟିକେ ଦେଇଦେଲି। ଆର୍ ଏଟା ମିର୍ଚା ଯେନ୍ ଶୁଖା ମିର୍ଚାକେ ପିସଲାଟା ଟିକେ ବାଇ ଦେଇଦେଲି। ଏଟା ପାତଲଘଣ୍ଟାକେ ଦେଇଦେଲି। ଗୁଟେ ବାଇ ହେବା ପାତଲଘଣ୍ଟା ଦେଇ ଦଉଛେଁ ମୁଇଁ। ତାପରେ ଆମେ ଗ୍ୟାସ୍କେ ଫେର୍ ସ୍ଲୋ କରିଦେଇଥିମା ଆର୍ ଫେର୍ ପାରି ଆମେ ଢକନ୍କେ ଢାକିଦେମା। ଫେର୍ 3-4 ମିନିଟ୍ ତକ୍ ଟିକେ ଭଜା ହେବାର୍ ଲାଗି ଦେମା। ଦେଖୁନ୍, ଏଟା ପୁରା ଭଜା ହେଇଗଲାନ। ଆମେ ଏତ୍କି ଭଜା କର୍ମା ବେଲେ ଆମର୍ ଝୁନଗା ଭଜା ପୁରା ବଢ଼ିଆ ଲାଗ୍ବା, ପୁରା ଲସଲସା ବାଇ ଲାଗ୍ବା ଆରୁ ବଢ଼ିଆ ଲାଗ୍ବା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର୍ ଭଜା, କେନ୍ତା ପୁରା ବଢ଼ିଆ ହେଇଗଲା। ତାପରେ ଏଛେନ୍ ଆମେ ବାଢ଼ମା ଆମର୍ ସାଦା ଭାତ୍ ତୁନ୍। ଆମେ ଯଦି ଏନ୍ତା ରାନ୍ଧମା ବେଲେ ଖାଏବାର୍ ଲାଗି ବି ଭଲ୍ ଲାଗ୍ବା କି ଉପାସ୍ ଦିନେ ବି ରାନ୍ଧମା ବେଲେ ବି ଆର୍ ଖାଏମା ବେଲେ ବି ଅରୁଆ ଭାତ୍ ସଙ୍ଗେ ବି ବଢ଼ିଆ ଲାଗ୍ବା। ଯଦି ଉପାସ୍ ଦିନେ ରାନ୍ଧବେ ବେଲେ ଭେଣ୍ଡିରେ ହନୁଆ ବି ନି ଦେବେ। ସବୁବେଲେ ତ ଆମେ ମସଲା ଦିଆ ତୁନ୍ ଶାଗ୍ କି ବେଶୀ ତେଲ୍ ମସଲାର ଆମେ ଖାଉଛୁଁ ବେଲେ ଆମେ ମଝିରେ ମଝିରେ ଯଦି ଏନ୍ତା ସାଧା ତୁନ୍ ଶାଗ୍ ଗୁଟେ ରାନ୍ଧମା ବେଲେ ଆମେ ଆରାମସେ ଆମର୍ ବଢ଼ିଆ ଲାଗ୍ବା, ଖାଏବାର୍ ଲାଗି ବି ଭଲ୍ ଲାଗ୍ବା ଆର୍ ଜଲ୍ଦି ବି ହେଇପାରବା ଆମର୍ ତୁନ୍ ଶାଗ୍ ମାନେ। କମ୍ ତେଲ୍ ମସଲାରେ ଆମର୍ ତୁନ୍ ଶାଗ୍ ମାନେ ପୁରା ବଢ଼ିଆ ଲାଗ୍ବା, ସାଧା ସିଧା ଲାଗ୍ବା। ଏନ୍ତା କରି ଥରେ ରାନ୍ଧି ଦେଖିବେ, ଆର୍ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର୍ ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର୍।